ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଗୁରୁବାର। ଆଉ ଇହାଦେ ତ ବେଲେ ଆଜି 9 ବାଜିଛେ। ଆଜ୍ ଜଲ୍ଦି ମୁଇଁ ଗାଧଲିନ, ଯେହେତୁ ଖରା ଦିନ ହେଇଗଲାନ। ଆଉ ଗାଧିକରି ପୂଜା ପୂଜି ସବୁ ସାରିଲିନ। ଆଉ ପୁରା ସକାଲୁ ଏତେ ଗରମ ଲାଗୁଛେ, ଗରମ ପାଏନ୍ ବି ହଉଛେ। ବେଲେ ନି କେଁ, ସେ ଟାଙ୍କିର୍ ପାଏନ୍ ବି ଗରମ ହେଇଯାଉଛେ ଯେନ୍ ଖରା ହେଲାନ ଯେ। ସେଥିର୍ଲାଗି ଜଲ୍ଦି ଜଲ୍ଦି ଗାଧି ଦେବାଟା ଭଲ୍ ଏ। ବେଲେ ଏଇଟା ମୁଇଁ ଗାଧି ଗୁଧା କରି ପୂଜା ପୂଜି ସାରିଲିନ। ହିସା ଯାଇଛେ ସ୍କୁଲ, ଆଉ ରିସା ହାଡ଼ା ଶୁଇଛେ ତାଲି ଭିତରେ, ନାଇଁ ଉଠାବାର୍ ତାଲି ତାହାକେ। ଆଉ ନିକେଁ ଆମର୍ ତ 3 ଦିନ ହେଲାନ ବୋଲଛନ୍ ସେ ବେଡରୁମ୍ର ଏସି ନିକେଁ, ଏସି ବେଲେ ସେ ଫିଲ୍ଟର ତ ସଫା କରା ହେଲାନ, ତଥାପି ବି ଯେନ୍ ସର୍ଭିସିଂ ଟିକେ ବର୍ଷକ ଲେଖା କରବାର୍ କଥା, ପୁରା ମଇଲା ହେଇଯାଇଛେ। କାଁ ହେଲେ ଯେ ନିକେଁ ଥଣ୍ଡା ପବନ ବିଲକୁଲ ବି ନି ଆସବାର୍। ବେଲେ ସେଥିର୍ଲାଗି ଆମେ ହେଟା 2 ଦିନ ହେଲାନ ଗେଷ୍ଟ ରୁମ୍ରେ ଶୁଉଛୁଁ, ନି ଆସବାର୍ ସଫା କରି ଏସି ବାଲେ। ବେଲେ ଏଇଟା ନିକେଁ ଇନେ ପୁରାପୁରି ବହୁତ ଥଣ୍ଡା ଲାଗୁଛେ। ଆଉ ଛୋଟ୍ ରୁମ୍ ଆଉ ବେଡରୁମ୍ ବେଶୀ ବଡ଼୍ ବୋଲିକି ନିକେଁ ଯେତେ ଟନ୍ର ଏସି ଲଗାଲେ ବି ନିକେଁ କିଛି କାମ୍ ନି ଦିଏ। ଆଉ ଆମର୍ ପୁରାପୁରି ବେଡରୁମ୍ରେ ପୁରା 2.5 ଟନ୍ର ଏସି ଲାଗିଛେ, ତଥାପି ବି ନିକେଁ ଦେଖୁନ୍ କେତେ ପ୍ରୋବ୍ଲେମ୍। ଆଉ ଗେଷ୍ଟ ରୁମ୍ ନିକେଁ ବଢ଼ିଆ ଥଣ୍ଡା ଲାଗୁଛେ। ତିନି ମା ଝି ତଲେ, ସରି, ଉପରେ, ଆଉ ନିକେଁ ଇଏ ଶୁଇସନ୍ ତଲେ। ବେଲେ ପହଲା ଦିନେ ଶୁଇ ଦେଖିଲେ ବେଡରୁମ୍ରେ ଏକଲା, ବହୁତ ଗରମ ଲାଗଲା, ସେଥିର୍ଲାଗି ନିକେଁ ଗେଷ୍ଟ ରୁମ୍ରେ ତଲେ ଆସିକିରି ଶୁଉଛନ୍। ଆଉ ନିକେଁ ଇହାଦେ ଏଟା ଜଷ୍ଟ ବସିଥିଲି। ଆଉ ନିକେଁ ଶନିବାର ଦିନେ ଆମର୍ ରୁଦ୍ରାଭିଷେକ କର୍ମୁ। ଆପଣମାନେ ତ ଜାନିଛନ୍ କେତେ ପ୍ରୋବ୍ଲେମ୍ ଆମେ ଇଟା ଫେସ୍ କରିଛୁଁ ଯେ ଏବେ। ବେଲେ ନିକେଁ ପୂଜାଟେ କରବାର୍ ଥିଲା, ତ ଏଇଟା ଶନିବାର ଦିନେ କର୍ମୁ ବୋଲିକିରି ଭାବୁଛୁଁ। କେନ୍ତା, ବେଲେ ସାମାନ ପତର୍ ବାପା ହେଟା କାଲି, ବାପା ଅଛନ୍ ବେଲେ ମୋର୍ କିଛି ବି ଟେନସନ୍ ନାଇନ, ସବୁ ଘିନା ବିକା ସବୁ କରିଦେସନ୍। ଆଉ ଇଏ ତ ଏତେ କାମରେ ବିଜି ଯେ ନିକେଁ ପୂଜାରେ ବସବେ ଯେ ନିକେଁ ହେଟା ଗୁଟେ ଖାଲି ବଡ଼୍ ଜିନିଷ୍। ଆଉ ନବରାତ୍ର ବେଲେ ହେଇଗଲେ ଆଉ ଶ୍ରାବଣ ମାସ ହେଇଗଲେ ନିକେଁ କାମ୍ ଧାମ୍ କିଛି ନି ଦିସି, ଆଉ ବାକି ଟାଇମ୍ରେ ଖାଲି କାମ୍ ଦିସି। ଆଉ ପୁରା ଲଗେଇ ଲଗେଇ କରି 2 ମାସ୍ ହେଲାନ ପୁରା ରୁଦ୍ରାଭିଷେକ କରବାର୍ ଥିଲା, ତଥାପି ବି ସେ ଶୁନୁ ନି ଥାଇ। ଏଇଟା ମୁଇଁ ନିଜେ ଜବରଦସ୍ତି ଲିଷ୍ଟ ଲୁଷ୍ଟା ଆନିକରି ନିକେଁ ସାମାନ ପତର୍ ବାପାକେ ଘିନେଇ କରିକି ସବୁ ରେଡ଼ି କଲିନ। ଆଉ ପୂଜା କର୍ମା ବୋଲିକିରି ପୂଜାଟେ କରିଦେଲେ ଗୁଟେ ପୂଜା ନିହାତି କରବାର୍ ହିଁ ଥିଲା ଆଗରୁ ବି ଏକା। ଆଉ ନିକେଁ ଏଇଟା ଦେଖୁଛନ୍ କେତେ ପ୍ରୋବ୍ଲେମ୍ ହଉଛେ, ବେଲେ ହେଥିର୍ ଲାଗି ପୂଜାଟେ ଯେନ୍ତା ହେଲେ ବି କର୍ମୁ। ଆଉ ନିକେଁ ଶାଢ଼ୀ ମାନେ ବି କାଲି ଯେନ୍ଟା କଟନ୍ ଶାଢ଼ୀ ମାନେ ମୁଇଁ ଯେନ୍ ଆନିଥିଲି, ଦେଖେଇଥିଲି ଆପଣମାନଙ୍କୁ, ବ୍ଲାଉଜ୍ ଯେନ୍ ସିଲାବାକେ ଦେଇଥିଲି, ହେଟା ମାନେ ସବୁ ଶାଢ଼ୀ ବ୍ଲାଉଜ୍ ବି ସିଲେଇ କରି ଆନଲିନ। ବେଲେ କେନ୍ ଶାଢ଼ୀ ମୁଇଁ ଶନିବାର ଦିନେ ପିନ୍ଧମି ଯେ କିଏ ଜାନେ, କଟନ୍ ଶାଢ଼ୀ। ଆଉ ନିକେଁ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। କେତେ ଗରମ ହଉଛେ ଯେ ନିକେଁ, ବାପରେ! ଆମେ ତ ଆମର୍ ଏସି ନି କାମ୍ ଦେବାର୍ ଯେ ନିକେଁ, ଯେନ୍ତା କରି ଲାଗୁଛେ ଯେ ନି କହୁନ ଆରୁ। ବାକି ଗେଷ୍ଟ ରୁମ୍ ଥଣ୍ଡା ଲାଗୁଛେ ଆଉ ଭଲ୍ ଲାଗୁଛେ। ବାକି ଦେଖୁନ୍ କେତେ ଫୁଲ୍ ଫୁଟିଛେ, କେତେ କଢ଼ ଧରିଛେ। ଆଉ ନିକେଁ ହେ ଯେନ୍ ପଚାଡ଼ର୍ ଫୁଲ୍ ମାନେ ଯେନ୍ ଦେଖୁଛନ୍, ହେଟା ମାନେ କମି ବସଲାନ ଖରା ଦିନେ। ଆଉ ହେଟା ବର୍ଷା ଦିନ ଲାଗି, ବର୍ଷା ନାଇଁ, ଶୀତ୍ ଦିନ। ତାପରେ ସବୁ ଗମଲା ମାନେ ବି ଖାଲି ହେଇ ବସଲାନ, ଗୋଟେ ଗୋଟେ ଗଛ୍ ମାନେ ସବୁ ଘିଚି ଦଉଛେଁ, ଯେନ୍ଟା ମାନେ ମରି ଯାଉଛେ, ଯେନ୍ଟା ଗେଣ୍ଡୁ ଗଛ୍ ମାନେ ହେଲା କି କେନ୍ଟା ଯେନ୍ ଫୁଲ୍ ବାଲା ଗଛ୍ ମାନେ। ଆଉ ବାକିଟା ମାନେ ଇଟା ମାନେ ତ ଥିବା, ପାଏନ୍ ଟିକେ ଟିକେ ଦେଲେ ହେଇକିରି। ଆଉ ଇଟା ଦେଖୁନ୍, ମୁଇଁ ସାରୁ ଗଛ୍ ଗୁଟେ ଜଗେଇଛେଁ। ଆଉ ସାରୁ ଗୁଟେ ଆନିଥିଲେ ଯେନ୍ ଦେଖେଇଥିଲି କିଚେନ୍ରେ ଦିନେ, ସେଟା ଗଜା ହେଇଯାଇଥିଲା ବୋଲିକିରି ଆନିକିରି ଗମଲାରେ ଜଗେଇ ଦେଇଛେଁ। ଆଉ ସାରୁ ପତର୍ ହେଲେ ନିକେଁ ତରକାରୀ ବନେଇକରି ଖାଏମୁ, ମାଛ ମାଗୁର, ସାରୁ ମାଗୁର ସେଟା ଖାଏମୁ। ଆଉ ଏଟା ଫେର୍ ରନ୍ଧା ବଢ଼ା କରବାର୍ ଆମର୍ ଷ୍ଟାର୍ଟ ହେଇଗଲାନ। ଆଉ ଏ, ହାଇ କର୍। ହେନ୍ତା ହେ। ହେନ୍ତା ହେ। ମୋର୍ ମୁଡ୍ ସ୍ୱିଙ୍ଗସ୍ ଚାଲୁଛେ। ୟୁଟ୍ୟୁବ୍ କମେଣ୍ଟରେ ଟିକେ ପଚରା କି ବୁଢ଼ା ହେବାର୍ ଲାଗି କାଣା କାଣା କରିହେବା। କଣ୍ଟେଣ୍ଟ ୟୁଟ୍ୟୁବ୍। କୋରେ ବେସନ ଲଗା, ହଲ୍ଦି ବେସନ ଲଗା, ଗୁରା ହେଇଯିବୁ। ଏତେ ଜିନିଷ୍ ଲଗେଇ କରି କାଁ ଫାଇଦା? ନିହିଲା ଜିନିଷ୍ ମାନେ ଲଗେଇଛୁ ସବୁ, ବିୟୁଟି ପ୍ରଡକ୍ଟ ମାନେ। ମଏଶ୍ଚରାଇଜରଟେ ମଗାମି। ନାଇଁ, ଦରକାର ନାଇଁ, କିଛି ମଗାଇବା ଦରକାର ନାଇଁ। ସରିଗଲାନ ମୋର୍ ମଏଶ୍ଚରାଇଜର। 500 ଟଙ୍କା ହେଟାକେ ଦେବାର୍। ହେ ତ 200 କାଟିଦେବ ବୋଲୁ। ଆଉ ଆଜି ରନ୍ଧା ବଢ଼ା ଦେଖୁନ୍, ଆଜି ନିକେଁ ଇଟା ଛୋଲେ ଚନା ଆଉ ପଣସ୍ ତରକାରୀ, ଇଟା ହେଇ ସାରିଲାନ। ତାପରେ ନିକେଁ ଇଆଡ଼େ ହେଇଛେ ଆଲୁ ଭର୍ତ୍ତା। ଦାଦା ଇହାଦେ ଖାଇକରି ହେଟା ଗଲେନ, ବେଲେ ଇଟା ଲମ୍ବା ଛୁଟି ଥିଲା, ବେଲେ ସେଥିର୍ଲାଗି ଆଜ୍ ଜଲ୍ଦି ଜଲ୍ଦି ଆମର୍ ରନ୍ଧା ବଢ଼ା ସରିଗଲା। ଆଉ ଇଟା ହଉଛେ ଗଧ ଶାଗ୍, ଇଟା ମୁଇଁ ମାଖନ୍ ଦେଇକି ରାନ୍ଧିଛେଁ, ମାଖନ୍ ଦେଲେ ବଢ଼ିଆ ଲାଗ୍ସି। ଆଉ ଇଟା ହେଲା ଦାଏଲ୍, ଆଉ ଇଆଡ଼େ ହେଲା ଇଟା ମୁନଗା ଭଜା, ଆଉ ଡାଇନିଂ ଟେବୁଲ୍ ନାନୀ କାଟୁଛନ୍ କାକେର୍ ଉଇଲ୍, ଯେନ୍ଟା ଆମେ ସାଲାଡ୍ ବନାମୁ, ଦହି ରାଇତା ବନାମୁ। ତ ଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ଇଆଡ଼େ ଆମର୍ ମାତା ରାନୀ ହୁସ୍ ପିଇବାର୍ ଲାଗି ରେଡ଼ି। ଆୟୁଷ ଆନିଛନ୍ ହୁସ୍ ବେଲେ ନିକେ ଏନ୍ତା ଗ୍ଲାସ୍ ଧରିକିରି କ୍ରିଷ୍ଣା ଆରୁ ରିସା କରି ଏଇଟା ଠିଆ ହଉଛନ୍। ଜେଲି ଗିଲାସ ଖାଇବୁ ନା ଜେଲି, ଜେଲି। ରହ ତ ରେ, ଯୋ। ଆଉ ଆଜି ନିକେ ଆଉ ଗୁଟେ ମୋର୍ ଭଲିଆ ଶାଢ଼ୀ ଆସିଛେ, ସେମ୍ ଟୁ ସେମ୍। ଆଉ ଏଇଟା ସେ ଷ୍ଟୋନ୍ ବାଲା ଭଲଟା ଏ। ଆଉ କେତେ ଜଣ ଆପଣମାନେ କମେଣ୍ଟ କରିଥିଲେ ବେଲେ ସେ ଦୁହି ଶାଢ଼ୀ ସମାନଟା ବୋଲିକିରି, ବାକି ବିଲକୁଲ ବି ନି, ସେ ଦୁହି ଶାଢ଼ୀର ବହୁତ ଡିଫରେନ୍ସ ଅଛେ କ୍ୱାଲିଟି ଉପରେ। ବାକି ନିକେ ମୁଇଁ ଏଥିରେ ନମ୍ବର ବି ନି ଦେଇ ପାରେ କି ଏଥିରେ କେନ୍ଟା ଲିଙ୍କ ବି ନି ଥାଏ। ଅନଲାଇନ୍ ପ୍ରଡ଼କ୍ଟ ମାନେ ଏଇଟା ଫ୍ଲିପକାର୍ଟ, ମିଶୋରୁ ନାଇଁ ସେ, ବେଲେ ଆପଣମାନେ ସମସ୍ତେ ଲିଙ୍କ ଯେନ୍ ମାଗୁଛନ୍, ଲିଙ୍କ ଦେଇ ନି ହୁଏ ଏଇଟା। ଏଇଟା ତ ଯେନ୍ ସମସ୍ତେ ରିସେଲର୍ ମାନେ କରୁଛନ୍, ତାଙ୍କର୍ନୁ ମୁଇଁ ମଗେଇଛେଁ। ବେଲେ ଏଇଟା ଇ ଶାଢ଼ୀ ଦେଖୁନ୍, ଏଇଟା ସବୁ ଭିତର ଯାକର ସବୁ ସୂତା ଅଛେ ଦେଖୁନ୍। ଆଉ ସେ ଆଉ ଗୁଟେ ଶାଢ଼ୀ ଯେନ୍ ଆମର୍ ନାନୀ ଲାଗି ମଗେଇଥିଲି, ସେଟା ନିକେ ସେଥିରେ ସୂତା ନିନ। ଆଉ ଏଇଟା ନିକେ ସ୍କାଏ କଲର୍ ଟାଇପ୍ର ମସ୍ତ ଲାଗୁଥିଲା ଶାଢ଼ୀ ପୁରା। ଟିସୁ ଶାଢ଼ୀ କାଣା ଘିନିବେ 20,000 ଦେଇକରି? 20,000ରୁ ଷ୍ଟାର୍ଟିଂ ଏ। ଆଉ ଏଇଟା ଠିକ୍ ଅଛେ ନ ଆମମାନଙ୍କର୍ ଲାଗି। ଆମେ 20,000 ଟଙ୍କାରେ ପାଞ୍ଚଟା ଶାଢ଼ୀ କାଏଁ କରି ନି ପିନ୍ଧ, ପାଞ୍ଚଟା କାଏଁ, ବେଶୀ ହେବା, ଶାଢ଼ୀ ନି ପିନ୍ଧମା ଆଉ 20,000କେ ଗୁଟେ ଶାଢ଼ୀ କାଏଁ କରି ଘିନି ଯିମା? ବେଲେ ଏଇଟା ମୁଇଁ ଜଣକର୍ ଲାଗି ମଗେଇଥିଲି, ପଛେ କହେମି କାର୍ ଲାଗି ଯେ। ଆଉ ଏଇଟା ଫିର୍ ଖାନା ପିନା ଦେଖୁନ୍, ବାପା ଆସ୍ଲେନ ଖାଇ, ଆଉ ରିଶାକେ ଗୁଧେଇ ଦେଲିନ। ଆଉ ଏଇଟା ନିକେ ଆଜି ତ ଯାହା ରନ୍ଧା ବଢ଼ା ହେଇଥିଲା, ଦାଏଲ୍ ତରକାରୀ, ମୁନଗା ଭଜା, ଶାଗ୍, ତ ବାପାର୍ ଲାଗି ଏଇଟା ମୁଇଁ ବାଢ଼ି ଦେଲିନ ଖାଇବାର୍ ଲାଗି। ତାପରେ ରିଶାକେ ଖୁଆମି, ରିଶାର୍ ଭାତ୍ ବି ଏଇଟା ଅଲଗା ରଖ୍ଲିନ, ନିଜେ ନିଜେ ଖାଇସି, ଆଉ କିଛି ବି ଟେନସନ୍ ନାଇଁ। ଏଇଟା ଦେଖୁନ୍ କେନ୍ତା ନିଜେ ନିଜେ ଖାଉଛେ। ଆଉ କେନ୍ ଦିନେ ଖୁଏଇ ଦେସି, କେନ୍ ଦିନେ ନିଜେ ବି ଖାଏସି। ମାମୁଁ ନିଜେ ଖାଏବା ବୋଲସି ବେଲେ ନିଜେ ଏକା ଖାଏସି। ଇସା ଯେ ଖାଇ ପିଇ କରି ସେ ଶୁଇ ସାଇଲାନ। ଆଉ ଇଏ ଆସ୍ଲେ ଫେର୍ କାଣା ଖାଇବେ ଯେ କିଏ ଜାନେ। ଖାଇଦେ ଶାଗ ଟିକେ, ଖାଇଦେ। ଦେମି ବୋଲି ଭାବୁଛେଁ। ଦେଖ୍ସି କାଣା କର୍ମି ଯେ। ଆଜି ଅଟା ବି ନି ଥାଇ, ଅଟା ଦୁଇଟା ରୁଟି ବନାବାର୍ ଲାଗି ଅଟା ଚିଟକିବାର୍ ଲାଗି ବି କତରା ଲାଗ୍ସି। ଭାତ ଟିକେ ଖାଇଦେ। ସେଥିର୍ ଲାଗି ବ୍ରେଡ୍ ବହୁତଟେ ଅଛେ, ବ୍ରେଡ୍ ବେଶୀ ଦିନ ହେଇଗଲେ ବି ବାସି ହେଇଯାଏସି, ଭଲ୍ ନି ଲାଗେ। ତ ଏଇଟା ଦେଖୁନ୍, ଯେନ୍ ଆଲୁ ଭର୍ତ୍ତା କରାହେଇଥିଲା, ଇସା ନି ଖାଏଲା, ବେଲେ ତାଙ୍କର୍ ଲାଗି ଏଇଟା ମୁଇଁ ସ୍ୟାଣ୍ଡୱିଚ୍ ଭଲିଆ ବେଲେ ଆଲୁ ଭର୍ତ୍ତା ଦେଇକରି ବ୍ରେଡ୍ ସେକି ଦେଇଛେଁ, ଯେନ୍ଟା କି ତାକର୍ ବ୍ରେଡ୍ ବେଲେ ତ ପାଗଲ। ଆଉ ମିଠା। ଏଇଟା ଆଜି ଲଞ୍ଚ। ଦେଖୁନ୍, ଏଇଟା ମୁଇଁ ଅଟା ଚିଟକି ଦେଲିନ। ଆଉ ଇଆଡ଼େ ଏଇଟା ଛୋଲେ ଆଉ ଆଲୁ ସିଝେଇଛେଁ, ତରକାରୀ ବନାମୁ। ଆଉ ଲାଇନ୍ ପଲେଇଛେ, ଅଧା ଘଣ୍ଟା ହେଲାନ, ଇହାଦେ 8:30 ହେଲାନ। ତ ଯାଉଛେଁ କୁନ୍ଦୁରୁ ଟିକେ କାଟ୍ମି, କୁନ୍ଦୁରୁ ବହୁତଟେ ଅଛେ। 8:30 ହେଲାନ, ଲାଇନ୍ ନିନ। 4 ବଜେ, 4 ବଜେ, ହଁ, 4 ବଜେ ତ ମୁଇଁ ନି। ଆଉ ଫେର୍ ବି କହିଦେମି ଘରେ, ଆପଣ ଆସିବେ ସକାଳ ବଜେ। ତ ଏଇଟା ଦେଖୁନ୍, ଏଇଟା ମାଖନ୍ ଆଉ କାବୁଲି ଚନା, ରାହୁଲ ବି ତ କରିଛେ ତରକାରୀ। ଚନା କମ୍ ଥିଲା ଯେ ମାଖନ୍ ଆଉ ଲାଲ୍ ନି ଦିଶବାର୍, ମିର୍ଚା ଗୁଣ୍ଡ ସରିଗଲାନ, ବିନା ମିର୍ଚାର ତରକାରୀଟା। ଆଉ ଏଇଟା ରୁଟି, ଆଉ ଏଇଟା କୁନ୍ଦୁରୁ ଭଜା। ଆଉ ଇଆଡ଼େ ନିକେ ଆୟୁଷ ହେଟା ଭୂତ୍ ହେଇକରି ନିକେ ଏଇଟା ବାପାକେ ଡରଉଛନ୍ ଯେ ନିକେ ହେଟା ବାପା ସତେ ସତ୍ କରିକରି ବାହାରେ ହେଟା ଖୁସି ଯାଉଛନ୍, କିଏ ରଡୁଛେ। ଆଉ ଭୂତ୍ ବୋଲିକରି ଇଶା ନିକେ ପୁରାପୁରି ପାଇ ହେଇଦେଇଛେ ପୁରା ଡରି କରି। ଆଉ ଭୂତ୍ ବେଲେ ତାର୍ ଜୀବନରେ ଡର୍। ଆଉ ଏଇଟା ଦେଖୁନ୍, ଏଇଟା ଆମର୍ ବାପା ଲାଗି ଖାଇବାଟା ଆନଲିନ, ବାପା ଆସଲେନ ଖାଇ ଏଇଟା। ଆଉ ଏଇଟା କୁନ୍ଦୁରୁ ଭଜା ଆଉ ତରକାରୀ ଆଉ ରୁଟି। ଆଉ ନିକେ, ତାପରେ ଲାଇନ୍ ଆସଲାନ, ଏଇଟା ଧୁକା ପବନ ଟିକେ ଟିକେ ହଉଛେ। କାଲି ଆମର୍ ବଡୁ ଘର୍ ଅଛେ, ତ ବଡୁ ଘର୍ ଯିବାର୍ ଅଛେ। ତାପରେ ଏଇଟା ଦେଖୁନ୍, ସାମାନ ପତର ବି ସବୁ ବାପା ଘିନି ଆନି ଦେଇଛନ୍ ସବୁ ଯେତେ ପୂଜାରଟା। ଆଉ ଶାଢ଼ୀ ଯଥା ହେଟା ମାନେ ନି ଘିନବାର୍ ତାଲି, କାଲି ଘିନମୁ ହେଟା। ଆଉ ବାକି ପୂଜା ସାମାନ ସବୁ ଲିଷ୍ଟ ହେଇଗଲାନ। ଗୁରସ୍ ଲାଗି କହିଦେଲିନ, ଫୁଲ୍ ବେଲପତର ଲାଗି ବି କହିଦେଲିନ। ବେଲପତର ଟିକେ ମିଲବାଟା ମୁସ୍କିଲ୍ ଇହାଦେ, ଯେହେତୁ ପତର ଝଡ଼ା ହଉଛେ ନିକେ, ମିଲବା କି ନି କିଏ ଜାନେ। ଭଲସେ। क्या हुआ? क्या? क्या? Over acting? Over acting? ଆମର୍ ବେଡରୁମ୍‌ର ଏସି ଥଣ୍ଡା ନି ହେବାର୍ ବୋଲିକିରି ଆମେ ନିକେ ଇଟା ଗେଷ୍ଟ ରୁମ୍‌ରେ ଶୁଉଛୁ। ମାମା, ମରିଯିମି, କାଁ ଏନ୍ତା କରୁଛୁ ମତେ ବୋଲଛେଁ। ଏକ ବର୍ଷ ଲାଗି ଇନକେ ଏକା ଶିଫ୍ଟ ହନୁ। ଆଉ ଇ ଗେଷ୍ଟ ରୁମ୍‌ର ଇ ଏସି ଟିକେ ଥଣ୍ଡା ଲାଗୁଛେ ବୋଇଲେ ନିକେ ଆମେ ଏଇଟା ତିନି ମା ଝି ଉପରେ ଶୁଉଛୁଁ। ଆଉ ତାର କହିଦିଅ, ଦୁଇଟା ଏସି ସଫା କରିଦେବେ। ଏଇଟା ବି କରି କରାମା ଯେ, ତାର ବାପା ତଲେ ଶୁଉଛନ୍।